ସବୁଦିନ ଏନ୍ତା ଷ୍ଟଡି ରୁମ୍ ଟା ବନ୍ଦ କରିକି ଯିବୁ ବେଲେ ମୁଇଁ ସଫା କେନ୍ତା କରମି ଯେ? ମୁଇଁ କରିଦେମି ନା ମା, ତୁଇ କାଇଁ ବ୍ୟସ୍ତ ହଉଛୁ, ହେଁ? ଆସୁଛି। ମା କେ ଡାଉଟ ହେଇଥିଲା, ବମ୍ ଜଲଦି ବନାବାର କେ ପଡବା। ବମ୍ ରେଡି ହେଲା ଉତାରୁ ତାକେ କେନୁ ଆଉ କେନ୍ତା ବ୍ଲାଷ୍ଟ କରମି, ହେ ଭାବନା ମୋର ମୁଣ୍ଡ ଭିତରେ ସବୁବେଲେ ଚାଲିଥିଲା। ମୁଇଁ ସୋସିଆଲ ଆକ୍ଟିଭିଟିଜ କରୁଥିଲା ବେଲେ ବି ମୁଇଁ ସବୁବେଲେ ଖାଲି ସେ ବମ୍ କଥା ହିଁ ଭାବୁଥିଲି। Shorter wires and some longer ones. Strip away the conduit at the cut point and insert the exposed wire into a metal connector. Place the connectors in the drilled hole on the electrical panel. Cut the other cords and insert them into the other metal connectors and place them in the other three drilled holes. ଶୁନୁଛ? ଶୁଭୁଛି? ଶୁଭୁଛି କି ନାଇଁ? ହଁ। ତମର ପ୍ରିନ୍ସିପାଲ ଆଉ ତାଙ୍କର ପୁଅ ଆଇଛନ୍। ମୁଇଁ ଆଉଛେଁ, ତାକୁ ଚାହା ଫାହା ଟିକେ ପିଲଉଥ। ସାର୍, ନମସ୍କାର। ନମସ୍କାର। ସୁଶୀଲର ବିହାଘର। କେଭେ? ଇ 18 ଥି। ଦେଖୁନ୍ ସାର୍, ଅଭିମାନ ନାଇଁ କରିକିରି ସୁଶୀଲର ବିହାଘରକେ ନିହାତି ଆସବେ। ଆପଣ ଆମର ପ୍ରିନ୍ସିପାଲ, ନାଇଁ ଆଇଲେ କେନ୍ତା ହବା? ଦେଖୁନ୍, ସେଟା ମ୍ୟାନେଜମେଣ୍ଟର ଡିସିଜନ ଥିଲା। Yeah, it was management decision. ଆପଣ କାଣା କରବେ? ଆଇନି। ଆସୁଛୁ। ନମସ୍କାର। ନମସ୍କାର। ଇ ବମ୍ କେ କେନୁ ଆଉ କେନ୍ତା ବ୍ଲାଷ୍ଟ କରମି ବୋଲି ଭାବଲା ବେଲକେ ସୁଶୀଲର ବିହାଘରର ନିମନ୍ତ୍ରଣ ମତେ ବହୁତ ଖୁସି ଦେଇଥିଲା। ହେତକି ବେଲକେ ବମ୍ କେ ବିହାଘରର ଗିଫ୍ଟ କରିକିରି ପଠାବାର ଆଇଡିଆ ଆସଲା, ହେଲେ ବିହାଘରର ଡେଟ୍ ପାଖକେ ଆସିଥିଲା। ଦିନେ ଟିକେ ବାଗିର କ୍ୱାଣ୍ଟିଟି ନେଇକିରି ରୁମରେ ପରୀକ୍ଷା କଲି, ସକ୍ସେସ୍ ବି, କନଫିଡେନ୍ସ ବଢ଼ଲା। ତାରପରେ ରାଏତ୍ ଦିନ ଲାଗିକିରି ତାକେ କମ୍ପ୍ଲିଟ କଲି। ହେଲେ ବିହାଘରର ଗିଫ୍ଟ କହିକିରି ସିଧା ଯାଇକିରି ଦେଇଦେଲେ ଧରା ପଡ଼ବାର ଚାନ୍ସ ଅଛେ ନା ସାର୍? ହେଥିର୍ ଲାଗି ପାର୍ସଲ ପଠାମି ବୋଲିକିରି ଡିସାଇଡ୍ କଲି। ଏଭିଡେନ୍ସ ନାଇଁ ଛାଡ଼ବାର ଲାଗି ସେ ପାର୍ସଲକେ ସେନୁ ନାଇଁ ପଠେଇକିରି ଅଲଗା ଜାଗାନୁ ପଠାବାର ଲାଗି ଜୟପୁର ଯାଇକିରି ରେକି କରିକିରି ଆଇଲି। ଆପଣଙ୍କର ପୁଲିସ ବାଲେ ନେଟୱାର୍କକେ ଟ୍ରେସ୍ କରବାର ପସିବିଲିଟିଜ ଅଛେ ବୋଲି ମୁଇଁ ଫୋନକେ ସାଇଲେଣ୍ଟ କରିକିରି ଘରେ ରଖିକିରି ଜୟପୁର ଯାଇକିରି ପାର୍ସଲ କରିକିରି ଆଇଲି। ତୁମର ଜାଗାରେ ମୁଇଁ ଥିଲେ ବି ଠିକ୍ ହେନ୍ତା କରିଥିତି। କିନ୍ତୁ ପୋଲିସ ହେଇକରି ବି ମୁଇଁ ଏକଲା ବମ୍ ବନେଇ ନାଇଁ ପାରେ। ମତେ ସାହାଯ୍ୟ ଦରକାର। କିନ୍ତୁ ତୁମେ ପ୍ରଫେସର ହେଇ କହୁଛ, ଏକଲା କରିଛ? Not possible, Ruturaj. କିଏ ତ ଗୁଟେ ସାଙ୍ଗେ ଅଛେ।